ନମସ୍କାର, ମୁଇଁ ରୁବି, ମୋର୍ କୁକିଂ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ଆସୁନ୍, ଆଜିକେ ଆମେ ବନାମା ବିନା ପିଆଜ ରସୁନରେ ଭେଣ୍ଡି ଖଟା, ଯେନ୍ଥିଲାଗି ଆମକେ ଦରକାର ହେବା ତିନ୍ରୁ ଚାରିଟା ଭେଣ୍ଡି, ଟମାଟର ପେଷ୍ଟ, ସୁରସୋ ବେସାର, ଲିସିଙ୍ଗା ପତର ଆଉ ତେଲ୍। ଆପଣ ଯଦି ଚାହେବେ, ଘିରେ ବି ବନେଇ ପାରବେ। ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରୁନ୍। ଗ୍ୟାସ୍କେ ଅନ୍ କର୍ମା, ସେଥିରେ କଢ଼େଇ ବସାମା, କଢ଼େଇରେ ଟିକେ ତେଲ୍ ଦେମା। ତେଲ୍ ଗରମ ହେଲା ପରେ ଭେଣ୍ଡିକେ ଦେମା। ଟିକେ ଭାଜ୍ମା। ତାର୍ ଉପରେ ଆମେ ନୁନ୍ ଟିକେ ଦେଇଦେମା। ନୁନ୍ ଦେଲା ପରେ ଭଲସେ ଟିକେ ଭାଜିଦେମା, ଯାହାଦ୍ୱାରା କି ଭେଣ୍ଡିଟା ଜଲ୍ଦି ସେ ଭାଜି ହେଇଯିବା। ଟିକେ ଭଲସେ ଭାଜିଲା ପରେ ଆମେ ତାକେ 2ରୁ 3 ମିନିଟ୍ ଲାଗି ବନ୍ଦ କରିଦେମା। 3 ମିନିଟ୍ ପରେ ଦେଖମା, ଭେଣ୍ଡିଟା ଭଲସେ ଭାଜି ହେଇଯାଇଥିବା। ଆମେ ତାହାକେ ଗୁଟେ ପ୍ଲେଟ୍ରେ ବାହାର କରିଦେମା। ଆମେ ଏବେ ସେଥିରେ ହାଫ୍ ଚାମଚ ସୁର୍ସୋ ଦେମା। ଲିସିଙ୍ଗା ପତର୍ ଦେମା। ତାର୍ ଉପରେ ସୁର୍ସୋର ପେଷ୍ଟ ଦେମା। ଭଲସେ ଭାଜିଦେମା। ତାର୍ ଉପରେ ଆମେ ଏବେ ହଲ୍ଦି ଦେମା, କାଶ୍ମୀରୀ ଚିଲି ଦେମା, ଧନିଆ ପାଉଡର ଦେମା, ସ୍ୱାଦ ହିସାବେ ନୁନ୍ ଦେମା। ଭଲସେ ମିକ୍ସ କରିଦେମା। ଭଲସେ ଟିକେ ଭାଜି ଦେଲା ପରେ ଆମେ ସେଥିରେ ଟମାଟର ପେଷ୍ଟକେ ଦେଇଦେମା। ଟମାଟର ପେଷ୍ଟ ଦେଲା ପରେ ତାକେ ଟିକେ କଷିଦେମା। ଦେଖୁନ୍, ଭଲସେ କଷି ହେଇଯାଇଛେ। ଏବେ ଆମେ ତାର୍ ଉପରେ ଭେଣ୍ଡିକେ ଦେଇଦେମା। ଭେଣ୍ଡିକେ ଦେଇକି ତାକେ ଟିକେ ଭାଜିଦେମା। ଭାଜିଲା ପରେ ଫିର୍ ଆମେ 2ରୁ 3 ମିନିଟ୍ ଲାଗି ତାକେ ବନ୍ଦ କରିଦେମା। ଖୁଲିକି ଦେଖମା, ଦେଖୁନ୍, ଭେଣ୍ଡି ଆଉ ମସଲାଟା ଭଲସେ ଭାଜି ହେଇଯାଇଛେ। ଏବେ ଆମେ ସେଥିରେ ପାନି ଏଡ୍ କର୍ମା। ମୁଇଁ ଇନେ 1.5 ଗିନା ପାନି ନେଇଛେଁ। ଆପଣ ଯେତ୍କି ଝୋଲ୍ ଦରକାର, ସେ ହିସାବରେ ପାଣି ନେବେ। ପାଣି ଦେଲା ପରେ ଆମେ ଟିକେ ମିକ୍ସ କରିଦେମା ଆଉ 2ରୁ 3 ମିନିଟ୍ ଲାଗି ବନ୍ଦ କରିଦେମା। ଏବେ ଦେଖୁନ୍, ଭେଣ୍ଡିଟା ଭଲସେ ହେଇଯାଇଛେ। ତାକେ ଆମେ ଗୁଟେ ଜାଗାକେ ବାହାର କରିଦେମା। ତାର୍ ଉପରେ ଆମେ କାଟିକି ରଖିଥିବା ଧନିଆ ପତରକେ ଦେଇଦେମା। ଦେଖୁନ୍, ଆମର୍ ଭେଣ୍ଡି ଖଟା ବନିକି ଏବେ ରେଡି ହେଇଗଲା। ଆଜି ରେସିପିଟା ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, ସେୟାର ଆଉ କମେଣ୍ଟ ସିଓର କରବେ।